ଯେନ୍ କ୍ରିକେଟ ତୁଇ ଖେଲୁଛୁ, କେନ୍ ଆଙ୍ଗେଲରେ ଯଦି ପିଟମା ତାହେଲେ ବଲଟା ବହୁତ ଦୂରକେ ଯିବା, ପୁରା ଛକା ହେବା ସିଓର? ହଁ। ତ ସେଟା ହଉଛେ 45 ଡିଗ୍ରୀ ଆଙ୍ଗେଲ। ହଁ। ଆଉ ଯଦି ଦେଖ, ଆମେ ବଲଟାକେ ଯେତେବେଲେ ପିଟୁଛୁ, ବଲଟାକେ ଉପରକେ ଯେନ୍ ଯାଉଛେ, ଇ ମୋସନକେ ଆମେ କାଁ ବୋଲି କହେସୁଁ? ପ୍ରୋଜେକ୍ଟାଇଲ ମୋସନ ବୋଲି କହେସୁଁ। ହଁ। ଗତି ଦୁଇ ପ୍ରକାର ଅଛେ, ଗୁଟେ ହଉଛେ ହରିଜଣ୍ଟାଲ ଆଉ ଗୁଟେ ହଉଛେ ଭର୍ଟିକାଲ। ତମେ ଯଦି ଆଙ୍ଗେଲ କମ୍ କରିଦେବ, 30 ଡିଗ୍ରୀ ଆଙ୍ଗେଲରେ ଯେତେବେଲେ ପିଟୁଛ ତମେ, ବଲଟା ଦୂରକେ ତ ଯିବା, କିନ୍ତୁ କାଁ ହଉଛେ, ବେଶୀ ଉଠେ ନାଇଁ। ଆଉ ଯଦି ତମେ ଭର୍ଟିକାଲ ଆଙ୍ଗେଲରେ ପିଟୁଛ, ବଲଟା ଉପରେ ରହିଯିବା, ବେଶୀ ଦୂରକେ ନାଇଁ ଯାଏ। ତ ଆମେ କାଣା କର୍ମା, ଯଦି 45 ଡିଗ୍ରୀ ଆଙ୍ଗେଲରେ ଯେତେବେଲେ ପିଟୁଛୁ, ହେଲା, ପିଟବାଟା ଯଦି 45 ଡିଗ୍ରୀ ଆଙ୍ଗେଲରେ ତୁଇ ଯଦି ମାରବୁ ବଲକେ, ତାହେଲେ ସେଟା କାଁ ହଉଛେ, ବହୁତ ଦୂରକେ ଯିବା ଆଉ ଛଅ ବି ହେବା। ତ ବୁଝି ପାରଲୁ କେଁ? ଫିଜିକ୍ସ ଅନୁସାରେ 45 ଡିଗ୍ରୀ ଆଙ୍ଗେଲଟା ବଲଟା କାଁ କରବା, ବହୁତ ଦୂରକେ ଯିବା। ତ ଆପଣମାନେ ବୁଝି ପାରଲେ କେଁ କ୍ରିକେଟର ଇ ନିୟମଟା? ଆଉ ଏଇଟା ଯଦି 45 ଡିଗ୍ରୀ ଯଦି ଆପଣମାନେ ବଲଟେ ମାରୁଛନ୍, ତାହେଲେ ଛକା ନିଶ୍ଚିତ ଭାବରେ ହେବା।